ହ୍ୟାଲୋ ଗାଇସ୍, ମୁଇଁ ଦିବ୍ୟା, ମୋର୍ ଦିବ୍ୟା ହୋମ୍ କୁକିଂ ଚ୍ୟାନେଲ୍ରେ ଆପଣମାନକେ ସମସ୍ତଙ୍କେ ସ୍ୱାଗତ କରୁଛେ। ଆପଣମାନେ ବଢ଼ିଆରେ ଥିବେ ବୋଲି ମୁଇଁ ଆଶା କରୁଛେ। ଆଜି ବନାମା ଆମେ ଆମ୍ବଡ଼ା ଖଟା, ଯେନ୍ଟା କି ଆମେ ସାଲମା ବି କହେସୁଁ। ଏଟା ମୁଇଁ 250 ଗ୍ରାମ ନେଇଛେଁ। ଏଟାକେ ଭଲ୍ ଭାବେ ଆମେ ଧୁଇଦମା, ଆଉ ଧୁଇ ସାରିଲା ପରେ ଏଟାକେ ଆମେ ସ୍ଲାଇସ୍ କରି କାଟିଦମା। ଗୁଟେ ଆମ୍ବଡ଼ାକେ ଚାର୍ ଭାଗ କରି କାଟିଦମା, ଆଉ ତାର୍ ଲାଗି ଆମେ ମସଲା ପ୍ରସ୍ତୁତ କର୍ମା। ମୁଇଁ ଗୁଟେ ଲେସୁନ୍କେ ପୁରା ନେଇଛେଁ, ଆଉ ତାର୍ ସାଙ୍ଗେ ଗୁଟେ ପିଆଜକେ ବି କାଟି କରି ନେଇଛେଁ। ଆପଣମାନେ ଦରଦରା ବି କାଟି ପାରବେ। ଆଉ ତାର୍ ସାଙ୍ଗେ ମୁଇଁ 1 ଚାମଚ ସରସୋକେ ନେଇଛେଁ, ଆଉ ଦୁଇଟା କଞ୍ଚା ମିର୍ଚା ନେଇଛେଁ, ଆଉ ତାର୍ ସାଙ୍ଗେ ମୁଇଁ 1 ଇଞ୍ଚର ଅଦାକେ ନେଇଛେଁ। ଆଉ ଏଟାକେ ବଢ଼ିଆ ଭାବେ ଆମେ ପେଷ୍ଟ ପ୍ରସ୍ତୁତ କର୍ମା। ଆଉ ପେଷ୍ଟ ହେଇ ସାରିଲା ପରେ ଏଟାକେ ଆମେ କଢ଼େଇ ଗରମ କରି 2 ଚାମଚ ଅଏଲ୍ ଦମା, ଆଉ ଅଏଲ୍ରେ ଆମେ 2 ଚାମଚ ପେଷ୍ଟକେ ଡାଲିଦେମା, ମସଲା ପେଷ୍ଟକେ। ତାର୍ ସାଙ୍ଗେ ଆମେ 1 ଚାମଚ ହଲ୍ଦି, 1 ଚାମଚ ଲଙ୍କା ଗୁଣ୍ଡ ଆର୍ 1 ଚାମଚ ନମକ ଦେଇକରି ତାକେ ବଢ଼ିଆରେ କଷିଦମା। ଆଉ ସେଥିରେ କାଟିଥିବା ସ୍ଲାଇସ୍କେ ଆମ୍ବଡ଼ାରକ ଦେଇକରି ତାର୍ ପାନିକେ ଶୁଖଲା ତକ୍ ଆମେ ବଢ଼ିଆରେ ଫ୍ରାଏ କର୍ମା। ତାପରେ ଟିକେ ପାନି ଦେଇକରି ଆମେ ସେଟାକେ ସିଝାମା। ଆଉ ସିଝି ସାରିଲା ପରେ ଏଟା ବହୁତ ଫାଷ୍ଟ ହେଇଯାଏସି। ଆଉ ଦେଖୁନ୍, ଏଟା କେତେ ସୁନ୍ଦର ହେଇଯାଏସି। Thank you.